ରାଧେ ରାଧେ। ମୁଇଁ ମୀନା ସ୍ୱାଗତ କରୁଛେଁ ଆପଣମାନକୁ ମୋର୍ ଚ୍ୟାନେଲ୍ ଦି ପ୍ରଧାନ ସମ୍ବଲପୁରୀ ବ୍ଲଗ୍‌କେ। ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବେ, ମୋର୍ ଭିଡ଼ିଓକେ ଭଲ୍ ଲାଗଲେ ଲାଇକ୍ କରିଦେବେ, ବେଲ୍ ଆଇକନ୍‌କେ ବି ବଜେଇ ଦେବେ। ସକାଲୁ ସକାଲୁ ଏଇଟା ମୁଇଁ ଗାଧେଇ ଗୁଧା କରି ଆଇଲିନ, ଜଲଖିଆ ପତର ବନେଇ ଦେଇକରି ପୂଜା ସାମାନ ମାଜେ ମାଜେ। ମୁଇଁ ବାହାର କରିଛେଁ ପୂଜା ବାସନ ସଫା କରବାର୍ ଲାଗି। ପୂଜା ବାସନ ସଫା କରବାର୍ ଲାଗି ମୁଇଁ ନେଇଛେଁ ଭିନେଗାର, ନୁନ୍, ଇ ଦୁହି ଜିନିଷ୍‌କେ ମିଶେଇ କରି ମୁଇଁ ପୂଜା ବାସନ ମାନକୁ ସଫା କରମି। ଲେମ୍ବୁ, ତେତେଲ୍, ପିତାମ୍ବରୀ, ଇ ଜିନିଷ୍ ଥି ତ ମାଜସନ୍। ହେଲେ ମୁଇଁ ଆଜି ଆପଣମାନକୁ ଭିନେଗାର ଆର୍ ନୁନ୍ ମିଶେଇ କରି ପୂଜା ବାସନ ମାଜବାରଟା ଦେଖଉଛେଁ ଇଟା। ଆରୁ ବହୁତ ବଢ଼ିଆ ସଫା ହେସି ବି, ଆପଣମାନେ ଟ୍ରାଏ କରବେ। ଇହାଦେ ତ ମଗଶିର୍ ମାସ୍ ଆସ୍ଲାନ, ଆମର୍ ଗୁରୁବାର ମାନକୁ ପୂଜା ହେବା। ତ ବୁଧବାର ଦିନେ ଯେନ୍ ସଫା ସୁତରା କରସୁଁ ପୂଜା ବାସନ, ଡେଲି ଯେନ୍ ପୂଜା କରସୁଁ ପୂଜା ବାସନ ମାନକୁ ବି ଏନ୍ତା କରି ଆପଣମାନେ ସଫା କରିପାରବେ ଭିନେଗାର ନୁନ୍ ଦେଇକରି। ଆଉ ଗୁଟେ ଜିନିଷ୍ କହୁଛେଁ, ଭିନେଗାର ଲେମ୍ବୁ ଦେଇକରି ବି କରିପାରବେ। ନୁନ୍ ଜାଗାରେ ଲେମ୍ବୁ ନେଇଯିବେ ଆରୁ ଏନ୍ତା କରି ସଫା କରିପାରବେ। ପହେଲା ତ ମୁଇଁ ସବୁ ପୂଜା ବାସନ ମାନକୁ ଲଗେଇ ଦଉଛେଁ। ତମ୍ବା ଅଛେ, ପିତଲ ବି ଅଛେ, କଂସା ବି ଅଛେ। ତ ଇ ତିନିଥିରେ ଆପଣମାନେ ଭିନେଗାର ନୁନ୍ ଦେଇକରି ସଫା କରିପାରବେ, ଭିନେଗାର ଲେମ୍ବୁ ଦେଇକରି ବି ସଫା କରିପାରବେ। ମୁଇଁ ଏନ୍ତା କରି ସବୁଥିରେ ଲଗେଇ ଦେଇଛେଁ। ତାରପରେ ମୁଇଁ ସବୁ ବାସନକେ ସଫା କରିଦେଇଛେଁ। ଆରୁ ଆପଣମାନେ ଦେଖୁଥିବେ, ମୁଇଁ ଡେବ୍ରି ହାତେ ମାଜଲା ଭଲିଆ ଦିଶୁଛେ, ହେଲେ ମୁଇଁ ଡେବ୍ରିଆନଟା ନିସେ। ଫ୍ରଣ୍ଟ କ୍ୟାମେରାରୁ ଭିଡ଼ିଓ ବନଉଥିଲି, ତ ସବୁ ଡେବ୍ରି ହାତେ ମାଜଲା ଭଲିଆ ଦିଶୁଛେ। ଏନ୍ତା ପିତାମ୍ବରୀରେ ବି ନି ମାଜଲେ ବି ଆପଣମାନେ ଭିନେଗାର ନୁନ୍ ଦେଇକରି ମାଜିକରି ଦେଖିବେ, ଟ୍ରାଏ କରବେ, ଦେଖିବେ ବହୁତ ବଢ଼ିଆ ସଫା ହେଇଛେ। ସଫା କଲା ପରେ ଆପଣମାନେ ମତେ କମେଣ୍ଟ ବକ୍ସରେ ବି କହେବେ। ମାଜି ସାରଲା ପରେ ଦେଖୁନ୍, ମୁଇଁ ଧୁଇ ଦଉଛେଁ ଭଲ୍ କରି ସବୁ ବାସନ ମାନକୁ। କେତେ ସଫା ଦିଶୁଛେ, ଆପଣମାନେ ଦେଖି ପାରୁଥିବେ। ଦେଖୁନ୍, କେତେ ପୁରା ବଢ଼ିଆ ସଫା ଦିଶୁଛେ, ପୁରା ବହୁତ ବଢ଼ିଆ ସାଇନିଂ ଦଉଛେ। ତମ୍ବା, ପିତଲ, କଂସା ତିନିଟା ସଫା ହେବା। ଆପଣମାନେ ଟ୍ରାଏ କରବେ, କମେଣ୍ଟ ବକ୍ସରେ ମତେ କହେବେ। ତ ତାର୍ ପରେ ମୁଇଁ କଖାରୁ ବରି, ଲେସୁନ୍, ଗୁରସ୍‌ର ଗୁଟେ ରେସିପିଟେ ବନାମି, ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ। ସେଥିର୍ ଲାଗି ନେଇଛେଁ ମୁଇଁ କଖାରୁ ବରି, ଲେସୁନ୍ 15 କୁଲା ଯାଏ, ଆଉ କଞ୍ଚା ମିର୍ଚା। ତେଲ୍ ଟିକେ ଦେଇକରି ପହେଲା ବରିକେ ଭାଜି ଦେମି। ଦେଖୁନ୍, ବରି ଲାଲ୍ ହେଇ ଆଇଲାନ, ତ ପ୍ଲେଟ୍ ଗୁଟେରେ ବରିକେ କାଢ଼ିଦେମି। ତାପରେ ତେଲ୍ ଟିକେ ଦେଇ ଦେଇଛେଁ, ସୁରଷୋ ପକେଇ ଦେଇଛେଁ। ଲେସୁନ୍ ଯେନ୍ ଛାଲି ଛଡ଼େଇକି ରଖିଥିଲି, ଲେସୁନ୍‌କେ ବି ଦେଇ ଦଉଛେଁ। ଲେସୁନ୍ ଟିକେ ଭାଜି ହେଇଯିବା, ମିର୍ଚା ପକେଇଦେମି। ଥଣ୍ଡା ହେଇଥିଲେ ସୁରଷୋ ତେଲରେ ଏନ୍ତା ଲେସୁନ୍‌କେ ଭାଜି କରି ବି ଖାଇଲେ ବହୁତ ବଢ଼ିଆ ଲାଗ୍ସି। ନୁନ୍ ଟିକେ ବାଗିର୍ ଦେଇ ଦେଇକରି ଗାଏ ଘିରେ ବି ଲେସୁନ୍ ଭାଜି କରି ଖାଇଲେ ଭଲ୍ ଲାଗ୍ସି ଭାତେ। ଆଉ ଇଟା ମୁଇଁ ଯେନ୍ ଲେସୁନ୍, ବରି, ଗୁରସ୍ ଦେଇକରି ରାନ୍ଧୁଛେଁ, ଆପଣମାନେ ଲେସୁନ୍ ଜାଗାରେ ଉଇଲ୍‌କେ ବି କାଟିକରି ଉଇଲ୍ ବରି ବି କରିପାରବେ, ଉଇଲ୍ ବରି ଗୁରସ୍। ତ ଉଇଲ୍ ବରି ଗୁରସ୍ ଯେତେବେଲେ କରବେ, ଟିକେ ହଲ୍ଦି ଦେଇଦେବେ। ଇଥିରେ ହଲ୍ଦି ନି ଦିଆଯାଏ ଲେସୁନ୍ ବରିରେ। ଦେଖୁନ୍, ପାଏନ୍ ଟିକେ ଦେଇଦେଲି ମୁଇଁ, ବରି ଟିକେ ସିଝବା ବୋଲିକରି। ତାରପରେ ଟିକେ ଘାଣ୍ଟି ଦଉଛେଁ। ବରିରେ ମୁଇଁ ନୁନ୍ ଦେଇ ଦଉଛେଁ ଅଧା ଚାମଚ। ତାରପରେ ଗୁରସ୍ ଟିକେ ଦେଇ ଦଉଛେଁ। ବରି ଟିକେ ସିଝବାର୍ ଲାଗି ତାର୍ ଉପରେ ଥାଲି ଗୁଟେ ଇହାଦେ ମୁଇଁ ଢାପିଦେମି। ଆର୍ ଟିକେ ଫୁଟବା ତେଲ୍, ଟିକେ ବେଶୀ ଝୋଲ୍ ଅଛେ ତେଲ୍, ତ ଝୋଲ୍ ଟିକେ ଆର୍ ଟିକେ ଅଣ୍ଟେଇ ଦେମା। ଦେଖୁନ୍, ଝୋଲ୍ ଅଣ୍ଟି ଗଲାନ, ବରି ବି ସିଝି ଗଲାନ, ତ ରେଡ଼ି ହେଇଗଲାନ ବରି ଲେସୁନ୍ ଗୁରସ୍। ଭାତେ ଖାଇଲେ ବହୁତ ବଢ଼ିଆ ଲାଗ୍ବା। ଦେଖୁନ୍, କେତେ ବଢ଼ିଆ ହେଇଛେ। ଆପଣମାନେ ଏନ୍ତା ଟ୍ରାଏ କରବେ। ମୋର୍ ଭିଡ଼ିଓକେ ଆଜି ଏଣ୍ଡ କରଛେଁ, ଫେନ୍ ଦେଖା ହେମା ନେକ୍ସଟ ଭିଡ଼ିଓରେ।